ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ଗମ୍ଭୀର ବିଷୟବସ୍ତୁ। ଦର୍ଶକ ବନ୍ଧୁ, ବିଭିନ୍ନ ମିଡ଼ିଆରେ ଆପଣ ଆରାବଲି ମାନେ ପର୍ବତ ଶୃଙ୍ଖଳା ବିଷୟରେ ଶୁଣୁଥିବେ, କେନ୍ତା ତାକେ ମାଇନିଂ ଲାଗି କଟା ହେବାର ଚେଷ୍ଟା କରାଯାଉଥିଲା। ସୁପ୍ରିମ କୋର୍ଟ ନିଜର ଅର୍ଡରକେ ହିଁ ଏଖେନ୍ ଷ୍ଟେ କରିଛନ୍। ନିଶ୍ଚିତ ଭାବରେ ସ୍ୱାଗତ ଯୋଗ୍ୟ ପଦକ୍ଷେପ ଆଏ। ଏନଭାୟରନମେଣ୍ଟ ହଉ କି ଜଙ୍ଗଲକେ ବଚାବାର ଲାଗି ସରକାର ହଉ କି ସାଧାରଣ ଲୋକ କେତେ ସଚେତନ ଅଛନ୍, ଆପଣ ଜାଣିଛନ୍? ମାନେ ଜିରୋ ଟଲରେନ୍ସ ନୀତି ହେବାର କଥା। ପାହାଡ଼ ନା କଟା ହେବାର କଥା, ନା ଗଛ କଟା ହେବାର କଥା। କିନ୍ତୁ ସବୁଆଡ଼େ ଡେଭଲପମେଣ୍ଟର ନାଁ ଥି, ଉନ୍ନତିର ନାଁ ଥି ଗଛ ଆଉ ପ୍ରକୃତିକେ ମାନେ ବଳି ଦିଆଯାଉଛି। ଆଉ ହାସ୍ୟାସ୍ପଦ କଥା ହେଲା ଦର୍ଶକ ବନ୍ଧୁ, ଯେ ଆମେ ମାନେ ଜଙ୍ଗଲ କରୁଛୁଁ କହିକିରି କୋଟି କୋଟି ଟଙ୍କା ସାରୁଛୁଁ। ସବୁଜ ବନୀକରଣ ଚାଲୁଛେ, କୋଟି କୋଟି ଟଙ୍କା ଥି ଫରେଷ୍ଟ ବାଲେ ଗଛ ଜଗଉଛୁଁ କହୁଛନ୍, କିନ୍ତୁ ପରବର୍ତ୍ତୀ ସମୟ ଥି ସେଟା କାଣା ହଉଛେ? ଆଜ୍ ହେନ୍ତା ଗୁଟେ ବିଷୟବସ୍ତୁ ଉପରେ କଥା ହେମା। ଥମ୍ବନେଲ୍ ଦେଖିକିରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ ଦର୍ଶକ ବନ୍ଧୁ। ଆଜ୍ ଆମେ ସୁନ୍ଦରଗଡ଼ ଫରେଷ୍ଟ ଡିଭିଜନ ବିଷୟରେ କଥା ହେମା ଯେ ଇନେ କେନ୍ତା ପ୍ଲାଣ୍ଟେସନ କରାହଉଛେ, ଆଉ ପରବର୍ତ୍ତୀ ସମୟ ଥି ସେ ଗଛ ସବୁକେ କେନ୍ତା କାଟି ଦିଆଯାଉଛେ, ଗଛ ବଢ଼ି କାଜେ ବି ନି ଦିଆଯିବା, ସେ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଇଟା କଥା ହଉଛି ଆପଣଙ୍କର ସୁନ୍ଦରଗଡ଼ ଫରେଷ୍ଟ ଡିଭିଜନର ଉଜଲପୁର ରେଞ୍ଜର ଉଜଲପୁର ସେକ୍ସନର। ଇଟା କଥା ହଉଛେ ଦର୍ଶକ ବନ୍ଧୁ, ତୁର୍ଗାଗଡ଼ ଫରେଷ୍ଟ ବିଟ୍‌ର କଥା ହଉଛେ। ଇଟା ହଉଛେ ଆଠକୋଶିଆ ବ୍ଲକ ଜଙ୍ଗଲ, ଯେନ୍ ଫରେଷ୍ଟ ବ୍ଲକର କଥା ହଉଛେ, ସେ ଅଞ୍ଚଳ ଥି କିଛି ବରଷ ଆଗରୁ ପ୍ଲାଣ୍ଟେସନ କରାହେଇଥିଲା ଏକଡ଼ ଏକଡ଼ ଜାଗା। ସେତେବେଲେ ନିଶ୍ଚିତ ଭାବରେ ସରକାର ହଉ କି ଡିପାର୍ଟମେଣ୍ଟ ଅଫ ଫରେଷ୍ଟ ବା ବନ ବିଭାଗ ବାହାଦୁରୀ ମାରିଥିବେ ଯେ ଆମେ ଏତ୍କି ଏତ୍କି ପ୍ଲାଣ୍ଟେସନ କରିଦେଲୁ କହିକିରି ସରକାର ନୁ ବାହାଦୁରୀ ବି ନେଇଯାଇଥିବେ, ପୁରସ୍କାର ବି ନେଇଯାଇଥିବେ। କିନ୍ତୁ ପରବର୍ତ୍ତୀ ସମୟ ଥି ସେ ଜଙ୍ଗଲ ଯେନ୍ ପ୍ଲାଣ୍ଟେସନ କାଣା ହେଲା, ତାର ଅବସ୍ଥା କାଣା ହେଲା, ସେ ବିଷୟରେ କେହି କେବେ ଚିନ୍ତା ନି କରୁଥିବେ। କିନ୍ତୁ ହେନ୍ତା ନି ନ ଦର୍ଶକ ବନ୍ଧୁ ଯେ କେହି ସେ କଥା ଚିନ୍ତା ନି କରବାର୍। ସେନର୍ ଗୁଟେ ସଚେତନ ନାଗରିକ ଯେତେବେଲେ ଦେଖଲେ ଯେ ଯେନେ କି ବନ ବିଭାଗ ପ୍ଲାଣ୍ଟେସନ କରିଥିଲା ଏକଡ଼ ଏକଡ଼ ଜାଗା, ସେନେ ଜଣେ ପ୍ରଭାବଶାଳୀ ବ୍ୟକ୍ତି, ପ୍ରଭାବଶାଳୀ ବ୍ୟକ୍ତି ଏନ୍ତା ନି ଭାବୁନ୍ ଯେ ସୁନ୍ଦରଗଡ଼ ସହର ଥି ଖାଲି ପ୍ରଭାବଶାଳୀ ବ୍ୟକ୍ତି ଅଛନ୍, ତାଙ୍କର ମନ ଇଚ୍ଛା କାମ କରୁଛନ୍ ଆଉ ପ୍ରଶାସନ ଦେଖୁଛେ। ଗାଁ ଗାଁ ଥି ବି ହେନ୍ତା ପ୍ରଭାବଶାଳୀ ଲୋକ୍ ଅଛନ୍, ଯେନ୍ ମାନେ କି ଗାଁ ଗରା ଥି ବି ତାଙ୍କର ରାଜୁତି ଚଲଉଛନ୍। ସେ ମାନଙ୍କର ଭିତରୁ ଗୁଟେ ଯେନ୍ ବନ ବିଭାଗ ଯେନ୍ ଗଛ ଜଗେଇଥିଲା, ଯେନ୍ ପ୍ଲାଣ୍ଟେସନ କରିଥିଲା, ସେ ପ୍ଲାଣ୍ଟେସନ ଗରାକେ ପୁରା ହଲ୍ ନଙ୍ଗର ଲଗେଇକିରି ଟ୍ରାକ୍ଟର ସାହାଯ୍ୟରେ ମାନେ ଜୁତି ଦେଲେ, ଗଛ କାଟିଦେଲେ। ଆପଣ ଯେନ୍ ପ୍ରାରମ୍ଭରେ ମୁଇଁ ଭିଜୁଆଲ ଲଗେଇଛେଁ, ସେଟା ନିଶ୍ଚିତ ଭାବରେ ଦେଖିଥିବେ, ସେନେ ଗୁଟେ ଯୁଡ଼େ ଗଛ ବି ଦିଶୁଛେ। ଆଉ ସେନେ ଚାଷ କାର୍ଯ୍ୟ କରି ପକାଲେ। ଇ ବିଷୟରେ ସେନର୍ ଜଣେ ସଚେତନ ନାଗରିକ ଯିଏ କି ମତେ ଭିଡିଓ ପଠେଇଛନ୍, ସେ କମ୍ପ୍ଲେନ କଲେ ଉଜଲପୁର ରେଞ୍ଜକେ, ଉଜଲପୁର ରେଞ୍ଜରକେ କମ୍ପ୍ଲେନ କଲେ। ବରଷ ବାଦ ବରଷ ବିତିଗଲା, କିନ୍ତୁ କୌଣସି ସୁଫଳ ନି ମିଲଲା। ଇଟା 3, 4, 5 ବରଷ ହେଇଯିବା ଦର୍ଶକ। 2024 ମସିହାରେ ସେ ଡିଏଫ୍ଓ ସୁନ୍ଦରଗଡ଼କେ ବି କମ୍ପ୍ଲେନ ଦେଲେ ଜିଲ୍ଲାପାଳଙ୍କର ଗ୍ରିଭେନ୍ସ ମାଧ୍ୟମରେ। କିନ୍ତୁ 24 ନୁ 25 ସରିଗଲା, ବନ ବିଭାଗ ହାତ ବାନ୍ଧିକିରି ବସିଛେ। କାଁଜେ? ଯେନ୍ ବନ ବିଭାଗର କାର୍ଯ୍ୟ ହଉଛେ ଜଙ୍ଗଲକେ ସୁରକ୍ଷା ଦେବା, ଯେନ୍ ବନ ବିଭାଗର କାମ ହଉଛେ ବନୀକରଣ କରବାର୍, ସେ ବନ ବିଭାଗ ଏତେ ନିଦା ବିଷ୍ଣୁ ହେଇଯିବା ଟା ଶୋଭା ଦଉଛେ କେଁ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆମର୍ ସୁନ୍ଦରଗଡ଼େ କାଣା ହଉଛେ। ଏନ୍ତା ଯଦି ଗଛ୍ ଜଗାଲା ବେଲେ କୋଟି କୋଟି ଟଙ୍କା ବନ ବିଭାଗ ସାରୁଥିବା, ପରବର୍ତ୍ତୀ ସମୟ ଥି ପ୍ରଭାବଶାଳୀ ଲୋକ୍ ସେ ପ୍ଲାଣ୍ଟେସନ୍‌କେ ଜୁତିକିରି ଚାଷ୍ କରି ପକଉଥିବେ, ଆଉ କେହି ଯଦି ସଚେତନ ନାଗରିକ କମ୍ପ୍ଲେନ୍ ଦେଲେ ସେ ତାର୍ ଉପରେ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ ନି କରାଯିବା, ସେଟା ବି ବରଷ ବାଦ ବରଷ ବିତିଗଲେ। ଫରେଷ୍ଟ ରେଞ୍ଜର ସେତେବେଲେ ଯେନ୍ ଥିଲେ ଉଜଲପୁର ଥି, ସେ ଟ୍ରାନ୍ସଫର ହେଇଗଲେନ। ହୁଏତ ସେ ଟେବୁଲ ତଲର ପଇସା ନେଇକରି ମାମ୍ ମାମ୍ କରିକରି ଟ୍ରାନ୍ସଫର ହେଇକରି ଭାଗିଦେଲେନ। ଏଖେନ୍ ଦୁସରା ରେଞ୍ଜର ଅଛନ୍, ତାଙ୍କେ ଦୋଷ ଦେଲେ ତ ନି ହୁଏ। କିନ୍ତୁ କଥାଟା ଦେଖୁନ୍, ଗଛ୍ ଯେନ୍ଟା କି ଜରୁରୀ ଆଏ ଆମକେ ରହି କାଜେ, ଆମେ ଯଦି ରହମା ହେଲେ ଗଛ୍ ବି ନିତ୍ୟାନ୍ତ ଜରୁରୀ ଆଏ। ବିନା ଗଛ୍ ପତର ଆମେ ରହି ନି ପାରୁଁ। ଇଟା ଛୋଟ କ୍ଲାସ୍‌ର ପାଠ ଆଏ। ଇଟା ନୁହେଁ ସେ ଏମ୍ଏର ପାଠ କି ନୁହେଁ ସେ ଓକିଲାତିର ପାଠ। ଇଟା ସବୁ ଛୁଆ ଜାନୁଛନ୍। ସରକାର ସଚେତନ କରି କାଜେ କୋଟି କୋଟି ଟଙ୍କା ଖର୍ଚ୍ଚା କରୁଛେ, ଲେକିନ୍ ଫଲ୍ କାଣା ମିଲୁଛେ? ଫଲ୍ ଗଛ୍ କଟା ହଉଛେ। ଆଉ ଗଛ୍ କଟା ବିଷୟ ଥି ବନ ବିଭାଗକେ କମ୍ପ୍ଲେନ୍ ଦେଲେ ବି ବନ ବିଭାଗ ହାତ ବାନ୍ଧିକିରି ବସୁଛେ। IFS officer, Indian Forest Service ଯେନ୍ ମାନେ ଦେଇକିରି ଆଉଛନ୍ କି ଓଡ଼ିଶା ଫରେଷ୍ଟ ସର୍ଭିସରେ ଉତ୍ତୀର୍ଣ୍ଣ ହେଇକିରି ଆଉଛନ୍ ବଡ଼ ବଡ଼ ଅଫିସର, ଡିଏଫ୍ଓ ଲେଖେ ଲୋକକେ ବି କମ୍ପ୍ଲେନ୍ ଦେଲେ ସମସ୍ତେ ଚୁପ୍ ଅଛନ୍। କାହାକେ ଦୋଷ ଦେମା ଦର୍ଶକ ବନ୍ଧୁ? ନିଜକେ ବି ଦୋଷ ଦେମା। ଆମେ ଗଛ୍ କାଟବାର୍ ଥି ଆଗଭର ହେଇଯାଉଛୁ। ଆମେ ବନ ବିଭାଗକେ ବି ଦୋଷ ଦେମା। ମାନେ ସମସ୍ତଙ୍କେ କମ୍ପ୍ଲେନ୍ ଦେଲେ ବି ଯଦି କିଛି ନି ହେବା ବେଲେ ଲୋକ୍ କାଣା କରବା? ଫିର୍ ଭି ସେ ବାହି ଦେଖଲେ ଯେ କିଛି ନି ହେବାର୍ ବେଲେ ମୋର୍ ଭିଡ଼ିଓ ସବୁ ଦେଖଲେ ଆଉ ମତେ ଯୋଗାଯୋଗ କଲେ। ଆଉ ଯେନ୍ ଭିଡ଼ିଓ ଚାଲୁଛେ ସେଟା ତାଙ୍କ ହିଁ ଦେଇଥିବାର ଭିଡ଼ିଓ ଆଏ। ଭାବୁନ୍, ସଚେତନ ନାଗରିକ ଏଖେନ୍ ବି ଅଛନ୍, ପ୍ରକୃତିକେ ବଞ୍ଚେଇ କାଜେ ଲୋକ୍ ଏଖେନ୍ ବି ଅଛନ୍। କିନ୍ତୁ ଯାହାର କାମ ଆଏ, ଯେନ୍ ମାନେ ହଜାର ହଜାର ଟଙ୍କା, ଲକ୍ଷ ଲକ୍ଷ ଟଙ୍କା ଦରମା ଆକାର ଥି ନଉଛନ୍, ଜିଲ୍ଲା ପ୍ରଶାସନର ହଉ କି ଆପଣଙ୍କର ଫରେଷ୍ଟ ଡିପାର୍ଟମେଣ୍ଟର ଲୋକ୍ ହଉ, ସେମାନେ ନିଦା ବିଷ୍ଣୁ ସାଜିଛନ୍। ସାମାନ୍ୟ କିଛି ଟଙ୍କା ଲାଗି ସେମାନେ ଗଛ୍ କଟା ଏଲାଉ କରିଦଉଛନ୍, ୟା ଏଲାଉ ନି କରଲେ ବି ପରୋକ୍ଷ ଭାବରେ ଏଲାଉ କରିଦଉଛନ୍। ବିଭିନ୍ନ ଜାଗାରେ ଆପଣ ଦେଖୁଥିବେ, ପ୍ଲାଣ୍ଟେସନ୍ ହଉଛେ, କିନ୍ତୁ ଆର ବରଷ ସେନେ ଗଛ୍ ନି ରହେବାର୍। ସେ ବିଷୟରେ କମ୍ପ୍ଲେନ୍ ଦେଲେ ତ କାଣା ହଉଛେ, ଆପଣମାନେ ନିଶ୍ଚିତ ଭାବରେ ଦେଖୁଛନ୍। 2024 ଥି କମ୍ପ୍ଲେନ୍ ଦିଆ ହେଇଛେ କଲେକ୍ଟର ଗ୍ରିଭେନ୍ସରେ, କଲେକ୍ଟର ଫରୱାର୍ଡ କରିଥିଲେ ଡିଏଫ୍ଓକେ, ଫିର୍ ଭି କାହାରି ଉପରେ କାର୍ଯ୍ୟାନୁଷ୍ଠାନ ନି ହେଲା। ହେଥିର୍ ଲାଗି ତ ସୁନ୍ଦରଗଡ଼କେ ସରକାରୀ ଅଧିକାରୀମାନଙ୍କର ଭୂସ୍ୱର୍ଗ କହେସନ୍। ପଇସା ଖାଇଦିଅ, କମ୍ପ୍ଲେନ୍‌କେ ଦବେଇ ଦିଅ, ଗଛ୍ କାଟି କାଟି ବିକି ଦିଅ, ୟା ଗଛ୍ ହେଇ କାଜେ ହେଇ ନି ଦିଅ। ତାଙ୍କେ କେନେ ରହେବାର୍ ଅଛେ ସୁନ୍ଦରଗଡ଼କେ ସରକାରୀ ଅଧିକାରୀମାନକେ? ସେମାନକେ ତ ଇନୁ ଭାଗବାର୍ ଅଛେ, ଆଜ୍ ନି ହେଲେ କାଏଲ୍। ରହେମା ଆପଣ ଆଉ ମୁଇଁ। ବିନା ଗଛର ରହିପାରମା କାଁ? ବିନା ଗଛର ଅମ୍ଳଜାନ ଆଏବା କେନୁ, ରହେମା କେନ୍ତା? ବିନା ଗଛର ପରିବେଶ ପ୍ରଦୂଷଣ ଯେତେବେଲେ ହେବା, ଆପଣଙ୍କର ଇନେ କୁଇଲାରୀ ଏରିଆ, ପ୍ଲାଣ୍ଟ କେନ୍ତା ବଢୁଛେ ଆପଣମାନେ ଦେଖୁଛନ୍, ପ୍ରଦୂଷଣ କେନ୍ତା ହଉଛେ ଦେଖୁଛନ୍। ଟିକେ ଆସ୍ ଥି ଆମେ ତିଲମିଲେଇ ଯାଉଛୁ, ଜଙ୍ଗଲ ଜଙ୍ଗଲ ଆସ୍ ପଡୁଛେ, କେହି କିଛି କହି ନାଇଁ ପାରବାର୍। ଏନ୍ତା ଯଦି ସବୁଆଡ଼େ ଗଛକେ କାଟିଦେବେ ଦର୍ଶକ ବନ୍ଧୁ, ଜିମା କେନ୍ତା? ଇଟା ଉଜଲପୁର ଫରେଷ୍ଟ ରେଞ୍ଜର କଥା ନିନ ଦର୍ଶକ ବନ୍ଧୁ, ଇଟା ଆଠକୋଶିଆ ଜଙ୍ଗଲର କଥା ନିନ, ଇଟା ସୁନ୍ଦରଗଡ଼ ସାରା ହଉଛେ। କିନ୍ତୁ ଆଶ୍ଚର୍ଯ୍ୟଜନକ ଭାବରେ ଜିଲ୍ଲା ପ୍ରଶାସନ ଚୁପ୍ ଅଛେ, ଆଶ୍ଚର୍ଯ୍ୟଜନକ ଭାବରେ ଡିଏଫ୍ଓ ସୁନ୍ଦରଗଡ଼ ଚୁପ୍ ଅଛେ। ଲାଜ ଲାଗବାର କଥା ବଡ଼ ବଡ଼ ଅଫିସର ମାନକେ, ସାମାନ୍ୟ ଜଙ୍ଗଲ ବଚେଇ ନି ପାରବାର, ଯିଏ ବଚେଇକେ ଯେ ଚେଷ୍ଟା କରୁଛେ ସେ ତାର କଥା ବି ନି ଶୁନବାର। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ହୁଏତ ଏଇ ଭିଡ଼ିଓ ଦେଖଲା ବାଦ ତାଙ୍କର ଆତ୍ମା ଜାଗବା, କିଛି ପଦକ୍ଷେପ ନେବେ କି ନି ନେବେ, ସେଟା ଆଗାମୀ ଦିନ ଥି ଆମେ ଫେର୍ ଭିଡ଼ିଓ ବନାମା। ଆଜ୍ ଏତ୍କି କହେବି। ଇ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଟିକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର YouTube video link, Facebook video link WhatsApp ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯେନ୍ମାନେ ସଚେତନ ନାଗରିକ ଅଛନ୍, ଜଙ୍ଗଲ ପ୍ରକୃତି ବଚେଇକା ଚେଷ୍ଟା କରୁଛନ୍, ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ଜଏନ୍ କରୁନ୍, ମତେ ଭରପୁର ସମର୍ଥନ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।